ନମସ୍କାର, ସମସ୍ତେ କେନ୍ତା ଅଛନ୍? ଆମେ ତ ବଢ଼ିଆ ଅଛୁଁ। ଆଜି ହଉଛେ ଗୁରୁବାର, ଲାଇକ୍ ଥାର୍ଡ ଗୁରୁବାର ଏଇଟା। ତ ଏନୁ ସମସ୍ତଙ୍କର ଘରେ ପୂଜା ହଉଥିବା। ମୁଇଁ ବି ମତେ ଯେତେ ଆସଲା ହେତେ ହିଁ କରସି। ଲାଷ୍ଟଟା ଗୁରୁବାର ବି କରିଥିଲି। ତ ଏ ଗୁରୁବାର ବି ଦେଖୁନ୍ ମୁଇଁ କାଣା କାଣା କରିଛେଁ, ଆଉ ଆପଣମାନେ କେନ୍ତା କେନ୍ତା କରଲେ ଗୁରୁବାର, ମତେ କମେଣ୍ଟ ସେକ୍ସନରେ ଯେନ୍ତା ହେଲେ ଲାଇକ୍ କମେଣ୍ଟ କରବେ। ଓଷା କରି ମୁଇଁ ପୂଜା ପୂଜି ସାରିକିନା ଆସି ଯାଇଥିଲିନ କିଚେନ୍‌କେ। ବାଟର୍ ବି ବାଟି ଦେଇଥିଲି ମୁଗ୍ ବଡ଼ା କରବାର୍ ଲାଗି, ପୁଡ଼ି କରବାର୍ ଲାଗି ଅଟା ବି ଚିଟକିନା ରଖିଦେଇଥିଲି। ତାପରେ ଭାତ୍ ବି ମୋର୍ ହେଇଯାଇଥିଲାନ, ଅରୁଆ ବସେଇଥିଲି, ତ ଜଲ୍ଦି ହେଇଯାଇସି ଅରୁଆ ତ ହେଇଯାଇଥିଲାନ। ତ ଭାବଲି ତାପରେ ଆମେ ଇଟା ଆଉ ତରକାରୀ ବି ମୋର୍ ହେଇଯାଇଥିଲାନ, ତ ବାହାର କରିଲି। ସେ ଜିନିଷ୍ ମୁଇଁ ରେକର୍ଡ଼ କରବାର୍ ହିଁ ଭୁଲି ଯାଇଥିଲି। ତାପରେ ଏଟା ମୁଇଁ ମୂଲା ଖଟା ବନଉଥିଲି। ମୂଲାକେ ଆଗ ଟିକେ ଫ୍ରାଏ କଲା ପରେ ସେଥିରେ ଟମାଟର ଦେଇକିନା, ଟମାଟରରେ ନୁନ୍ ଆଉ ହଲ୍ଦି ଦେଇକିନା ତାକେ ଢାକି ଦେଇଥିଲି। ତାପରେ ଟମାଟର ସଫ୍ଟ ହେଇଗଲା ପରେ ତାକେ ମ୍ୟାଶ୍ କରିକିନା ଯେତେ ପାନି ଦରକାର ହେତେ ପାନି ଦେଇକିନା ତାକେ ଟିକେ ବଏଲ୍ ଆସବାର୍ ତକ୍ ଛାଡ଼ି ଦେଇଥିଲି। ବଏଲ୍ ଆସଲା ପରେ ଟମାଟର ଖଟା ରେଡ଼ି ହେଇଯାଇଥିଲା। ତ ମୁଇଁ ତ ଏନ୍ତା ବନାସି, ଆପଣମାନେ କିଏ କେନ୍ତା କେନ୍ତା ବନାସନ୍ ମତେ କହେବେ। ତାର୍ପରେ ମୁଇଁ ଇଟା ସବୁ ଜିନିଷ୍ ହେଇ ସାରିଲା ପରେ ଭାବଲି ମୁଗ୍ ବଡ଼ାକେ ଛାନି ଦେସି। ତ ଯେନ୍ ବ୍ୟାଟର୍ ବନେଇଥିଲି, ତା ତେଲ୍ ଗରମ ହେଲା ପରେ ମୁଗ୍ ବଡ଼ା ମୁଇଁ ପକୋଡ଼ି ଟାଇପ୍‌ର ଦେଇ ଦେଇଥିଲି, ଯେନ୍ଥିରେ କି ଲାଇକ୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରିକିନା ମତେ ତାକେ ଚାସନିରେ ପକାବାର୍ ଥିଲା। ଚାସନି ମୁଇଁ ଅଲରେଡ଼ି ବନେଇକି ରଖିଥିଲି ପାନି ଆଉ ଚିନିରେ। ଯେତେ ପାନିକି ଟିକେ ହେତେ ଚିନି ଦେଇକି ଆମେ ବନେଇକିନା ରଖିଥିଲି ଅଲରେଡ଼ି ଚାସନି। ତ ଇତାର୍ ପ୍ରପର୍ ରେସିପି ଯଦି ଦରକାର, ମତେ କମେଣ୍ଟ ସେକ୍ସନରେ କହେବେ, ମୁଇଁ ଦେଇଦେବି ରେସିପି। ଅଲମୋଷ୍ଟ ଲୋକକେ ଜଣା ହିଁ ଥିବା ଏଇଟା କେନ୍ତା ବନସି, ଅଲମୋଷ୍ଟ ସବକର୍ ଘରେ ହିଁ ବନୁଥିବା। ତ ମୁଇଁ ଦୁଇ ଟାଇପ୍‌ର ବନେଇଥିଲି, ନମକିନ୍ ବାଲା ଆଉ ଚିନି ବାଲା ବି। ତ ଅଧା ସେ ଚିନି ଶିରାରେ ପକେଇଥିଲି ଆଉ ଅଧା ଏନ୍ତା ଫ୍ରାଏ ନମକିନ୍ ଥିଲା। ବଟ୍ ବହୁତ ଲୋକ୍ ଏନ୍ତା ବି ଖାଏସନ୍, ମତେ ବି ପସନ୍ଦ। ମତେ ବି ସମଟାଇମ୍ସ ଏନ୍ତା ପୂଜା ପୂଜି ନି ହେଲେ ଏଥିରେ ପିଆଜ, ଟମାଟର ନାଇଁ, ପିଆଜ ଆଉ ଧନିଆ ପତ୍ର ବଗେରା ଦେଇକିନା ବନାଲେ ଠିକ୍ ହିଁ ଲାଗ୍ସି, କେବେ ଟ୍ରାଏ କରବେ। ତାରପରେ ପୁରୀ ବନେଇ ଦେଇଥିଲି ଫଟାଫଟ, କାଏଁଯେ ଆକ୍ଚୁଆଲି ସକାଲୁ ସକାଲୁ ଏତେ ହଡ଼ବଡ଼ି ଥିସି ନା, ସବୁ ଜିନିଷ୍ ଜଲ୍ଦି ଜଲ୍ଦି ହିଁ କରବାର୍ ପଡ଼୍ସି ପୁରା। ତ ଅଲମୋଷ୍ଟ ସବୁ ଜିନିଷ୍ ହେଇ ସାରିଲା ପରେ ପୁରୀ ଆଉ ପରାଠା ମୋର୍ ଲାଷ୍ଟ ଅପସନ୍ ଥିଲା। ତ ତାର୍ ପରେ ମୁଇଁ ପୁରୀ ଛାନି ଦଉଥିଲି। ପୁରୀ ମୁଇଁ ଅଲମୋଷ୍ଟ ଠିକ୍ ଠାକ୍ ହିଁ ବେଲି ଦେସି। ବନାବାର୍ ତ ସରିଗଲା। ସୋ ଆଜି ବନିଛେ ମୁଗ୍ ବରା, ଏଇଟା କେନ୍ କେନ୍ ଆଡ଼େ ଟିକେ ରସ୍ ବରା ବି କହେସନ୍ ମତେ। ଏଟା ଅଛି ମୂଲା ଟମାଟର ଖଟା, ଆଲୁ କୋବି ତରକାରୀ, ମଟର ପକେଇକିନା, ପୁରୀ ଆଉ ପରାଠା ଦୁଇଟା। ପୁରୀ ଭୋଗ ଲାଗ୍ବା ଆଉ ପରାଠା ଅଫିସ୍‌କେ ନେଇକିନା ଯିବାର୍ ଲାଗି। ଦେନ୍ ଅରୁଆ ଭାତ ଆଉ ଡାଲି। ତ ଆସି ଯାଇଥିଲି ମୁଇଁ ଭୋଗ ଲଗାବାର୍ ଲାଗି, ବାଢ଼ବାର୍ ଲାଗି। ତ ଏଟା ଥିଲା ଆଜିର ମୋର୍ ବ୍ଲଗ୍। ସୋ କେନ୍ତା ଲାଗଲା ମୋର୍ ବ୍ଲଗ୍, କମେଣ୍ଟ ସେକ୍ସନରେ ଜରୁର ବତାବେ। ଆଉ ଯଦି ବ୍ଲଗ୍‌ରେ ନୂଆ ହନ୍ ତ ସବସ୍କ୍ରାଇବ୍ କରିଦଉନ୍। See you soon in next vlog. Thank you.